ହାଇ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଏବେ ଆମେ ଯାଉଛୁ କପା ଆଟକି। ବେଲା ହେଇଯାଇଥିଲାନ, ଆଉ କପା ବି ହେତ୍କି ନି ଫୁଟବାର୍, ଗୁଟେ ଗୁଟେ ଫୁଟିଛେ, ତ ହେଟାକେ ତୁଲି ଆନମୁ। ଆଉ ରାସ୍ତାକେ ଦେଖୁନ୍, କେନ୍ତା ପୁରା ଜଙ୍ଗଲ ଏରିଆ ହେ, କେତେ ଡରାବନା ଲାଗୁଛି। ଆଉ ଇମାନେ ତ ଜଲ୍ଦି ଜଲ୍ଦି ଚାଲି ଚାଲି ପଲେଇ ଯାଉଛନ୍ ମତେ ଛାଡ଼ିକରି, ମୁଇଁ ଚାଲି ବି ନି ପାରୁଛେଁ। ଆପଣମାନେ ଆଗକେ କଣ୍ଟିନ୍ୟୁ ଦେଖୁନ୍। ଆଉ ଗୁଟେ କଥା, ଆପଣମାନେ ଯଦି ନୂଆ କରି ଭିଡ଼ିଓ ଦେଖୁଥିବେ ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନି ଭୁଲବେ, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବାଟା ନି ଭୁଲବେ। ଆଉ ଭିଡ଼ିଓ କେନ୍ତା କରି ବନଉଛୁଁ ସେଟା ବି କହେବେ। ଦେଖ, ଇଟା ରେହେଡ଼ି ଗଛ୍ ଗୁଟେ ପେନୁ, କେତେ ସୁନ୍ଦର ଦିଶୁଛେ। ଦେଖୁନ୍, କପା ଆଟକି ବି ପହଞ୍ଚି ଗଲୁନ। ଦେଖିଲେ ତ ଜନା ପଡୁଛେ କପା ବି ବେଶୀ ନିନ। ଆଉ ଛନେ ଲାଗ୍ବା ତୁଲିଦେଲି। ଆଉ ଏବେ ଲଞ୍ଚ ଟାଇମ୍ ବି ହେଇଯାଇଥିଲାନ। ଏବେ ଟିକେ ଖାଇକରି ରେଷ୍ଟ କରମୁ ଆର୍ ଫିର୍ ପରେ କପା ତୁଲବାଟା ଷ୍ଟାର୍ଟ ହେଇଯିବା। କପା ତୁଲିକରି ଘରକେ ପହଞ୍ଚି ଆସିଥିନୁ ନ, ସନ୍ଧ୍ୟା ହେଇଯାଇଥିଲା। ତାପରେ ଗାଧି ପାଧି କରି ରେଡ଼ି ହେଲି। ଆଉ ଏବେ ଡିନର୍ ବି ବନାବାର ଅଛି। ଆଉ କପା ବି ତ ବେଶୀ ନି ହେଲା, ଆନିକରି ସାଙ୍ଗେ ସାଙ୍ଗେ ବିକିଦେନୁ। ଆଉ ଆପଣମାନକେ କେନ୍ତା ଲାଗୁଛେ ଭିଡ଼ିଓ ସେଟା ବି କହେବେ। ଆଉ ଦେଖୁନ୍, ଏବେ ମୁଇଁ ଖାଉଛେଁ ପାପଡ଼ ଆଉ ଭୁଜା ଚନା। ମତେ ବହୁତ ଜୋରସେ ଭୋକ୍ ଲାଗୁଥିଲା, ତ କାଁ ଗୁଟେ ଖାଇବାର୍ ଲାଗି ଆନିଦିଅ କହେଲି। ଭୁଜା ଚନା ବାଲା ଆସିଥିଲା, ତ ଇଟା କିଣିକରି ଆନଲି ଆଉ ଦେଲେ, ତାପରେ ଇଟା ମୁଇଁ ଖାଉଛେଁ। ତ ଇଟା ଏବେ ସକାଲ ହେଇଯାଇଥିଲାନ ଆଉ ରାତିର୍ ବର୍ତନ ପଡ଼ିଛେ, ତ ଇଟା ମାଜିଦେମି। ଆଉ ଘରର୍ ବି ବହୁତ ସାରା କାମ୍ ଅଛେ। ତ ରନ୍ଧା ଘରକେ ଦେଖୁନ୍, କେତେ ଅବସ୍ଥା ହେଇଛେ। ଦେଖୁନ୍, କ୍ୱାର୍ଟରର ଅବସ୍ଥା ବି କେତେ କେଚକେଚା ଦିଶୁଛେ। ତ ଏବେ ମୁଇଁ ସଫା ସୁତର କରିଦେମି, ତ ଆପଣମାନେ କଣ୍ଟିନ୍ୟୁ ଦେଖୁନ୍।